N। N। 1। 1। 6। 6। 0। 0। ତା ମାନେ ମାଲପଟା ଗାଡ଼ି। ମାଲପଟା ଗାଡ଼ି। ନା କାହାକେ ମୁଇଁ ଡରସି, ନା କାହାକେ ଜରସି। ହଁ, ନା କାହାକେ ମୁଇଁ ଡରସି, ନା କାହାକେ ଜରସି। ଯେ ଜାଣା କହେଲେ ତୁମେ। ମୁଇଁ ଶୀତ୍ ମାସେ 1-2 ବଜେ ଗାଧସି। ହେ ଭଗବାନ, ଆର୍ କେତେ ଦିନ ମୁଇଁ ଲୋକର୍ ମାଲ୍ ମନକେ ଦେଖି ଦେଖି ଖୁସି ହଉଥିବି? ଏ ଗ୍ରାମବାସୀ, ସତର୍କ ହେଇଯାଅ ରେ, ଥଣ୍ଡା ମାଡ଼ି ଆସୁଛି। ଆର୍ ସକାଲେ ନେଇ ଖାଅ ବାସି, ନେଇ ଖାଅ ବାସି। ଗୁଟେ ସାରିଲ? ଯେ ଆଧାର କାର୍ଡ ଗୁଟେ ହେବା କି? ଭୋଟ ଫୋଟ ଧରିକି ଆସିଥିଲ। ଭୋଟ ଫୋଟ ନେବି। ଭୋଟ ଫୋଟ ନେବି ଆଉ। ଆମେ ତ ଆଧାର କାର୍ଡ ଆନତେ ମଦ ପିଇବା ଆସିଥିଲା। ହଁ, ଭୋଟ ଫୋଟ ଧରିକି ନେବି ହେବା। हे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. ଏ, ହଁ, ଏ, ଇ ରାସ୍ତା ନେ ଚାଲଲ ବେଲେ ସିଓର ତମେ ଗୁ ମାରବ। ସିଓର ଗୁ ମାରବ। ନାଇଁ ଚାଲେ ନା ରେ, ବହି ବାଟ ନାଇଁ ଚାଲେ। କିଏ ଏବେ ପତେ ମାଲ୍ ନାଇଁ ପଠେବା? ହଁ, ମୁଇଁ ଏବେ ପତେ ମାଲ୍ ନାଇଁ ପଠେବା। ଯାର୍ ସନେ ପହେଲା ଲଭ୍ ହେଇଥିଲା ନା, ସେ ଦୁଇ ପିଲା ବାହାରଲା। ତୁଇ ମତେ ଛାଡ଼ିଦେଲୁ କିଛି କଥା ନାଇଁ, ତୁଇ ମତେ ଛାଡ଼ିଦେଲୁ କିଛି କଥା ନାଇଁ, ହେଲେ ତୁଇ अरे, कहना क्या चाहते हो? ଢେଙ୍ଗିଆ ତ ଛାଡ଼। ହଁ। କାଲି ରେ କାର୍ତ୍ତିକ ପୂର୍ଣ୍ଣିମା ଥିଲା ଯେ ପିଲାମାନେ 2 ଦିନ 3 ଦିନ ନି ଗାଧବା, ପିଲାମାନେ ଗାଧି ଯିଥିଲେ ହୋ। ମାଲ୍ ସୁତନା। ମୁଇଁ ତ ଗାଧଲି ଯେ ଦାତୁନ ବି ନି କଲି। ଯେ ଜାଣା କହ ଭାଇ, ଆମର୍ ଇ ସିଙ୍ଗଲ ପିଲାମନ ଲାଗି ନା ଇ ଶୀତ ମାସ ଗୁଟେ ଖତରା ହେ। समझ रहे हो? କେନ୍ତା ଲାଗ୍ବା? ଶୀତ ଲାଗୁଛେ। ଯା ଶାଲ୍ ସୁଜୁଡ଼ି କରିବୁ। ବେଡ଼ାଇଟା। ଯା। ଧେତ୍। ମୋର୍ ମୋବାଇଲର ରିଚାର୍ଜ ସରିଗଲେ, ଯେନ୍ତା କି କେନ୍ ମେଜି ଛାଡ଼ି କରି ପଲେଇଲା ପର୍ ଲାଗ୍ସି। ଖୁବ୍ ବାସି ୟାର୍। ବଡ଼ା ଦିନୁ ଆଇଛେ ପୁନି, ହାଇରେ ନନି, ବଡ଼ା ଦିନୁ ଆଇଛେ ପୁନି, ହାଇରେ ନନି, ତୋର୍ ମା ବୁଆ କହିଦେ, ତୋର୍ ସାଙ୍ଗେ ଡଙ୍ଗା ବଲେମି। ତୁଇ ଯଦି ନି ବଲଚୁ ବେଲେ, ତୋର୍ ମନ୍ ସଙ୍ଗେ ମୁଇଁ ଗଞ୍ଜି ଟାନମି। हाँ मेरी जान। ମୁଇଁ ବି ଏତେ ପାଗଲ ଯେ, ଯିଏ ମତେ କନ୍ଦଉଛେ, ତାକେ ପାଏବାର୍ ଲାଗି ମୁଇଁ କେତେ ତଡ଼ପୁଛେ। ସେ ଆର୍ କେନ୍ ସେ ପିଆଜ, ଉଇଲ୍, ଉଇଲ୍। କାଙ୍ଗାଲ କଲା, କାଙ୍ଗାଲ କଲା, କାଙ୍ଗାଲ କଲା, କାଙ୍ଗାଲ କଲା, କାଙ୍ଗାଲ କଲା, କାଙ୍ଗାଲ କଲା ରେ। ହାୟ ତୋର ମୁଲକି ହସି।